ବିହାଘରେ କୋଲ୍ଡ ଡ୍ରିଙ୍କ ପିଇବାର୍ ଲାଗି ଏତ୍କି ସାରା ପିଲାମାନେ ଟେହ୍ଲା ପେହ୍ଲା ହେଇଯାଉଛନ୍ ଯେ କୋଲ୍ଡ ଡ୍ରିଙ୍କ ଗାଡ଼ି ବାଲା ଧରିକରି ଭାଗି ଯିବାର୍ ବେଲନି। ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ, welcome to ଫେର୍ ଗୁଟେ ମୋର୍ ମିନି ବ୍ଲଗ୍ କେ। କାଲିକା ଯେନ୍ ଆମେ ବରାତି ଯାଇଥିନୁ, ଆଜିକା ଭୋଜି ହଉଛେ। ଆର୍ ଭାଇ, ଭୋଜିଟା ରାତିରେ ପ୍ରୋଗ୍ରାମ ରଖା ହେଇଛେ। ଦେଖ, ଏଣ୍ଟ୍ରି ଗେଟ୍ କେ ହିଁ ଦେଖିକରି ମତେ ଯେନ୍ତା ସଜା ହେଇଛେ ଯେ ଦୁଇ ତିନିଟା ଫଟୋ ଘିଚି ହବା ବାଗି ଲାଗ୍ସି। ଆରୁ ଗାଇସ୍ ଦେଖ, ଏଣ୍ଟ୍ରି ଗେଟ୍ ର ପହେଲା ସମଲା ସାମ୍ନାରେ ହିଁ ଶ୍ରୀ ଗଣପତି ବାବା କେ ଦେଖବାର୍ କେ ମିଲସି। ଆଉ ଫାଇନାଲି ଭିତରଟା କିଛି ଇ ପ୍ରକାର ଦେଖବାର୍ କେ ଦିଶୁଛେ। ଆରୁ କୁନି କୁନି ନନି ମାନେ ବି କେତେ ବଢ଼ିଆ ଡାନ୍ସ କରୁଛନ୍ ଦେଖ। और गाइस, दूल्हा दुल्हन के साथ मिल के भेंट हो सारने के बाद हम चले आए सीधे खाना पीना करने। अच्छा। ଇନା କୋଲ୍ଡ ଡ୍ରିଙ୍କ ଗାଡ଼ି ବି ଆସିଥିସି। ଦେଖ କେତେ ଭିଡ଼, ଖାଲି କୋଲ୍ଡ ଡ୍ରିଙ୍କ ପିବାର୍ ଲାଗି କେତେ ଟେହ୍ଲା ପେହ୍ଲା ହଉଛନ୍, ଗାଡ଼ି ରଙ୍ଗୁ ଟେକି ନେବାର୍ ବେଲନି। ତାପରେ ଫେର୍ ଇ ପାଖେ ମଞ୍ଚୁରିଆନ ଗୁପଚୁପ ବାଲେ ବି ଆସିଥିଲେ, ଇନା ବି ହେନ୍ତା ଟେହ୍ଲା ପେହ୍ଲା ହେଇଯାଉଛନ୍ ଖେବାର୍ ଲାଗି ଦେଖ। ପ୍ରକାଶ ଭାଇ ଆର୍ ମୁଇଁ ତ ଧରସର୍ ଲାଗି ଗୁଟେ ଦୁଇଟା ଖେଇ ପାରସୁଁ ମାତ୍ର। ହାତରେ ଇ ପାଖେ ଫେର୍ ଗଣ୍ଡାରାମ ଛତା ବାଲା ବମ୍ବେ ଲଡୁ ବାଲା ବି ଆସିଛେ ଦେଖ। ଆରୁ ଖାସ୍ ଝିଲୁ ଭାଇନାର୍ ଲାଗି ଛତା ବାଲା ବମ୍ବେ ଲଡୁ ବନା ହଉଛେ। ତାପରେ ଚାଲ, ବେଶୀ ମଞ୍ଚୁରିଆନ ଗୁପଚୁପ ଇଟା ସେଟା ଖେଇ ଦେନା ନ, ପାରିକେ ଭାତ ତୁନ୍ ଖେସୁଁ। ଆରୁ ଗାଇସ୍, ତୁନ୍ ଟା ଭେରାଇଟି ଭେରାଇଟି ଟା ରନ୍ଧା ହେଇଛେ ଯେ ଆମର୍ ଟିମମେଟ୍ ବାଲେ ଯେତେ ଥିସୁଁ ଖେସୁଁ ନ।